ହେ ଫ୍ରେଣ୍ଡସ୍, ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ହେଇକି ଥିବେ। ତ ଆମେ ତ ଯାଇଥିନୁ ସିନାପାଲି, ଆପଣମାନେ ଗଲା ଭ୍ଲଗ୍ ଭିଡ଼ିଓରେ ଦେଖି ସାରିଛନ୍। ଆରୁ ଏବେକା ମୁଇଁ 4 ବାଜିଲାନ ତ ଗୁଟେ ଭିଡ଼ିଓ ଷ୍ଟାର୍ଟ କରି ପକାସି, କାରଣ ମୋର୍ ଚ୍ୟାନେଲ୍କେ ऊपर तक लेकर जाना है, ତ ସେଥିର୍ ଲାଗି। ତ ବହୁତ ଜଲ୍ଦି ମୋର୍ ଆର ଚ୍ୟାନେଲ୍ ବି ମନିଟାଇଜ୍ ହେଇଯିବା ସାୟଦ୍। ତ ଆର ଚ୍ୟାନେଲ୍ ବି ମନିଟାଇଜ୍ ହେଲେ ଦୁଇଟା ଚ୍ୟାନେଲ୍ରେ ଭ୍ଲଗ୍ ଭିଡ଼ିଓ ମୁଇଁ ପୋଷ୍ଟ କରମି। ହେଇଯାଉ ମହାପ୍ରଭୁ, ହେଇଯାଉ, ମନ୍ନତ ମାଗିଛେ, ହେଇଯାଉ। ତ ନୂଆଖାଇକେ ରହେଲା ଚାରଟା ଦିନ, କାରଣ ଆଜି 2 ତାରିଖ, 3, 4, 5, 6, 7 ତାରିଖ ଦିନ ଉପାସ, 8 ତାରିଖ ଦିନ ନୂଆଖାଇ। ତ ଫିର୍ ଘରର୍ କିଛି କାମ୍ ନାଇଁ ହେବାର୍ ବେଲେ ଚଲେ। ତ ଏଜ୍ କାଣା ମୁଇଁ ଭାବିଛେଁ ଘର୍ ଦୁଆର୍କେ ଟିକେ ଝରା ଫପରା କରିଦେସି। ତ ଚାଲନ୍ ଫିର୍, ଆପଣମାନଙ୍କର ସାଙ୍ଗେ ମୁଇଁ ବୋର୍ ନାଇଁ ହୁଏ, ଆପଣମାନଙ୍କୁ ବୋର୍ କରିପାରେଁ, ଲେକିନ୍ ମୁଇଁ ତ ବୋର୍ ନାଇଁ ହୁଏ। ତ ମୁଇଁ କାଣା କହୁଥିଲି କି, କାଣା କହୁଥିଲି? ଆକ୍ଚୁଆଲି କିନି ମୁଇଁ ଆପଣମାନଙ୍କୁ ବହୁତ ବୋର୍ କରସିନି। ମୁଇଁ ହେଲେ କାଁ କରମି, ସବସ୍କ୍ରାଇବ୍ କରିଛନ୍ ମାନେ ମତେ ତ ଝେଲବେ। ମୁଇଁ କିନି ଆଗ କଥା କଥାରେ ବହୁତ କମେଡି, ମାନେ ବହୁତ ଏନ୍ତା ଏନ୍ତା ୱାର୍ଡ଼ ମାନେ କହେମି ଯେ କିନି ସଭେ ହସି ହସି ମରିଯିବେ। ତ ଏବେ ଆରୁ ସେ ସିରିୟସ୍, ମାନେ ମୁଇଁ ବହୁତ ସିରିୟସ୍ କଥା ହେସି। ଆଗ ତ ବହୁତ ମଜାକ୍ ହୁଏ, ହର୍ କଥାରେ, ହର୍ ଟପିକ୍ରେ ମଜାକ୍ ହେଇଯାଏ। ଦେ ମୁଇଁ ଝଗଡ଼ା କରିଦେମି କିନି, ଫେର୍ ବି କିନି ମୁଇଁ ମଝି ମଝି ହସିଦେମି, ଆର୍ ଟେନସନ୍ ହେଇଯିବେ। ବାକି ଏବେ ହେନ୍ତା ନାଇଁ ନା, ଏବେ ଖାଲି ବସ୍ ଆମର ବି ଝଗଡ଼ା ହେଇଯାଏସି। ତ ପହଲା ଟିକେ ମୁଇଁ ଜୁଇ ଧରାସି ଆରୁ ଭାତ ଟିକେ ବସେଇ ଦେସି, କାରଣ ମୁଇଁ ସକାଲେ ନାଇଁ ରାନ୍ଧିନା, ତ ଏବେକା ଜଲ୍ଦି ରାନ୍ଧବାକେ ପଡ଼ବା। ତ ସେଥିର୍ଲାଗି ଭାତ ଟିକେ ବସେଇ ଦେସି ଆର୍ ତାପରେ ଘର ଦୁଆର ଝରା ଫପରା କର୍ମା ମିଶିକରି, କାରଣ ମୁଇଁ ଆପଣମାନଙ୍କର ଦିମାଗ ବି ଖାଇମି। ନାଇଁ ହେଲେ ଗୁଟେ ଲୋକ୍ କାମ୍ କରମି ବେଲେ ବୋର୍ ନାଇଁ ହେଇଯିମି କାଁ? ତ ଆପଣମାନଙ୍କୁ ବି ବୋର୍ କରମି ଆର୍ ମୁଇଁ ବି ବୋର୍ ହେମି ଆର୍ ମୁଇଁ କାମ୍ ବି କରମି। ତ ଭିଡ଼ିଓକେ ଜଲ୍ଦି ସେ ଗୁଟେ ଲାଇକ୍ କରିଦିଅନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅନ୍ ଆର୍ କମେଣ୍ଟ କରିକି ଜଣାବେ ମୋର୍ ଭିଡ଼ିଓ କେନ୍ତା ଲାଗ୍ସି ଯେ। ତ ଚାଲନ୍, ଚାଲନ୍, ଟାଇମ୍ ପାସ୍ ବେଶୀ ନା କରନ୍, ଜଲ୍ଦି କରିଦିଅନ୍ ପ୍ଲିଜ୍। ପହଲା କିନି ଦୁଆରେ ଆଜ୍ ବହୁତ ଇଟା ହେଇଯାଇଥିଲା, ମାନେ ମୁଇଁ ଘରେ ନାଇଁ ଥିଲି, ଯାଇଥିନି ମୁଇଁ ସିନାପାଲି, ସେଥିର୍ଲାଗି କିନି ବାହାରେ କୁକୁଡ଼ା ମାନେ ବି ଚିଚି କରିଦେଇଥିଲେ। ତ ସିଆଡ଼କେ ଜୁଏ ଟିକେ ଧରାନି, ଅନ୍ଧାନ ଟିକେ ବସେଇଦେଲି, ଆରୁ ମୁଇଁ ଇ ବାଟକେ କିନି ସଫା କରି ପକଉଛେ, ମାନେ ଖଲ୍ ଖଲେ ମାନେ ଧୁଇ ପକଉଛେ ଦୁଆରକେ। ଟିକେ ବାକି ସିମେଣ୍ଟ ଅଛି, ବାକି ସବୁଆଡ଼େ ତ ମାଏଟ୍ ଅଛି। ତ ସିଆଡ଼େ ଜୁଏ ଧରୁଛେ ବେଲକେ ଇ ବାଟକେ କିନି ଗୁଟେ ଆଡ଼କେ ପାଏନ୍କେ ବନ୍ଧେଇ ଦଉଛେ, ପାଏନ୍ ରୁକି ରୁକି କରି। ଅବସ୍ଥା ବହୁତ ହେଇଥିଲା ଜାନିଛ। ଆଜ୍ କିନି ମତେ ବହୁତ ଲାଜ ଲୁଜନା ଲାଗିଗଲା, ଲୋକଟେ ଆସିଥିଲା କି ଆମର୍ ଘରକେ, ଲୋକଟେ ମାନେ ହେନ୍ତା ବସ୍ ଆସିକରି ବୋଲେଥିଲେ। ଦୁଆର ବହୁତ ଅବସ୍ଥା ହେଇଥିଲା କିନି, ତ ହେଥିର୍ଲାଗି ହେଇ ସବୁ ଲାଗିକିନି ମୁଇଁ ଘରକେ ସବୁବେଲେ ଯତନ ପତନ କରି କରି ରଖୁଥିସି, ସବୁବେଲକେ ସଫା ସୁତରା କରି କରି ରଖୁଥିସି। ଲେକିନ୍ କାଁ କରବ, ଯେତେ ସଫା କଲେ ବି ହେତେ ଅବସ୍ଥା ହେଇଯାଉଛି। କେନ୍ତା ଏତେ ଅବସ୍ଥା ହେସି ଯେ ମୁଇଁ ବୁଝି ନାଇଁ ପାରେ। ଆପଣମାନେ ବି ଭିଡ଼ିଓରେ ଦେଖୁଛନ୍ କିନି, ସବୁଦିନ ମୁଇଁ କିଛି ନା କିଛି ସଫା କରୁଥିସି, ସବୁଦିନ ମୁଇଁ କିଛି ନା କିଛି ସଫା କରୁଥିସି। ତ ଆଜ୍ ବି ମତେ ଘର ଦୁଆରକେ ଝଡ଼ା ଫପଡ଼ା କରବାର ଅଛେ ବେଲକେ କିନି ଇଟା ଦୁଆରକେ ପହଲା ସଫା କରିଦେନି, ତାପରେ ମୁଇଁ ଗନି ଜୁଏକେ ଧରିଦେନି, ଜୁଏ ଧରି କରି ଇନ ମୁଇଁ ବାଢ଼ୁନ୍କେ ବାନ୍ଧି ପକଉଛେଁ। ବାଢ଼ୁନ୍କେ କିନି ଆମର୍ ଘରଟି ଇଟାକେ ଆମର୍ ଇନ କହେସନ୍, କାଣା କହେସନ୍ ଗା ଇଟାକେ? ଛିନି କହେସନ୍, ଛିନି ନାଇଁ କହନ୍, କାଣା କହେସନ୍ ଇଟାକେ? ଜାଣା ବି କହନ୍, ଯେନ୍ତିକି ସାପ୍ ହେଲା, ଏନ୍ତା ମାନେ ମାରସନ୍ ବଲ ତ କଣ୍ଟା ଟାଇପ୍ର ଥିସି। ତ ଇଥିନା କିନି ବାଢ଼ୁନ୍କେ ଲଗେଇ କରି ମୁଇଁ ଭଲସେ କରି ବାନ୍ଧିଦେମି, କାରଣ ଜାର୍ଲି ମନକେ ଆଜ୍ ମତେ ସବୁ ବାଟର୍ ସଫା କରବାର ଅଛି, ସେଥିର୍ ଲାଗି। ତ ଇନ ବାଢ଼ୁନ୍କେ ବହୁତ ଭଲସେ କରି ଟାଇଟଲି ପୁରା ବାନ୍ଧିଦେଲି, ଆରୁ ଇଆଡ଼େ ରନ୍ଧା ବି ମୋର୍ ହେଇଯିବା, ଇଆଡ଼େ ମୁଇଁ ଘରର୍ କାମ୍ ବି କରି ପକାମି, କାରଣ ଚାରଟା ଦିନ ଅଛେ ବେଲକେ କିନି ମୋର୍ ଘରର୍ କାମ୍ ମତେ ବହୁତ ଭିଡ଼ ପଡ଼ିଯାଉଛେ। କାଣା କରମି, କାଣା ନାଇଁ କରେ, କାଣା ଦେଖମି, କାଣା ନାଇଁ ଦେଖେ, ପୁରା ଏନ୍ତା ବାଗି ମୁଇଁ ହେଇଯାଉଛେ ହଡ଼ବଡ଼ ତଡ଼ବଡ଼। ତ ଇନ ତାପରେ ମୁଇଁ ଜୁଏକେ ଟିକେ ଫେର୍ ଜଲେଇ ଦେନି, ଆରୁ ଇନ ଭାତ୍ ଅନ୍ଧାନ୍ ପାଏନ୍ ବସେଇଥିନି କି ଭାତ୍ ବସେଇଥିନି ଏନ୍ତା। ତ ହେଥିର୍ ଲାଗି କିନି ଜୁଏକେ ଧରେଇ ଦେଇ କରି ମୁଇଁ ଏକା ସାଙ୍ଗେ ଦୁଇଟା କାମ୍ ହେଇଯିବା ବଲ ତ। ଇମାନେ କାହିଁ ଯାଇଛନ୍ ଯେ ଘରେ ନାଇଁ ନା, ଘରେ ଥିଲେ ବେଲେ ଟିକେ ଦେଖି ଦେଖି ଦିଅ ବୋଲିକରି କହେତି ହେଁ କିନି। ତ ବସ୍ ସେଟା ଥିଲା କଥା। ଆରୁ ଇନ ତାପରେ ମୁଇଁ ଘରକେ ଆସିଗନି, ପହଲା ରନ୍ଧା ଘରକେ ଝରା ଫପରା ଗନି। ତ ବହୁତ ଜାର୍ଲି ନାଇଁ ହେବାର୍ ବଲ ତ, ଆଘ ଯେତେ ଜାର୍ଲି ହଉଥିଲା ହେତେ ଜାର୍ଲି ନାଇଁ ହେବାର୍ ନା। ବସ୍ ଟିକେ ଇନ ସେନ ଟିକେ ଟିକେ ଜାର୍ଲି ଲାଗିଥିଲାଟା ଟିକେ ଟିକେ ସଫା କରିଦଉଛେଁ, ଯେନ୍ ଯେନ୍ ନିକେ ଲାଗିଛେ ସେ ସେ ନିକେ। କାଲ୍‌କେ ଡବା ପତର୍ ମାନକେ ସଫା କରମି, ହେଥିଲାଗି ଆଜ୍ ଘରକେ ଜାର୍ଲିକେ ଫାପରି ଦେଲେ ତ ଫିର୍ ଉଜା ବନ୍ଧା କରିଦେଲେ ତ ଡବା ପତର୍‌କେ ରଖବ। ତ ଇଟା ହଉଛେ ଆମର୍ ଘରର୍ ଫିର୍ ଗୁଟେ କୁନା, ମାନେ ଚାଏର୍ କୁନାକେ, ଚାଏର୍ ସାଇଡ୍‌କେ ଇଟା ମୁଇଁ ଝାରୁଛେଁ। ଆରୁ ଆଘ କିନି ଖେଟି ନାଇଁ ହଉଥିଲା, ବହୁତ ଉଞ୍ଚା ଥିଲା, ଏବେ ତ ଟିକେ ଛୋଟ୍ ହେଇଗଲା ନା ଘର୍, ତ ହେଥିର୍ଲାଗି ତଲୁ ଥାଇ କରି ବି ଖେଟି ଖୁଟା ହେସି। ବାକି ସବୁ ଜାଗା ଆଡବେଷ୍ଟରରେ ମୁଇଁ ଖେଟି ନାଇଁ ପାରେ। ତ ଇନ ମୋର୍ ଝରା ଫପରା ରନ୍ଧା ଘରକେ ସରିଗଲା। ତାପରେ ମୁଇଁ ଆସ୍ନି ଚୁଆଁଶାଲ୍‌କେ, ଭାତ୍ ଟିକେ ଦାଏଲ୍ ଟିକେ ବସେଇଦେମି, ମାନେ ଦାଏଲ୍‌କେ ଚାଉଲ୍‌କେ ଏକା ସଙ୍ଗେ ଧୁଇ କରି ନେଇ ଯିମି। ଆରୁ ପାଏନ୍ ଗରମଟାକେ ଦାଏଲ୍ ତି ଦେଇ ଦେଇଥିମି, ଯେତେବେଲେ ଭାତ୍ ହେଇଯିବା ତାପରେ ଦାଏଲ୍‌କେ ବସେଇଦେମି। ତ ଚାଉଲ୍‌କେ ଆରୁ ଇନ ଦାଏଲ୍‌କେ ଦୁଇଟାକେ ଏକା ସଙ୍ଗେ ଧୁଇ ପକଉଛେଁ ମୁଇଁ, ହେଥିର୍ଲାଗି କେତେ ବାର୍ ବାର୍ କରି ଧୁଇ ଆସୁଥିବ ବାଗି ଲାଗ୍ସି ମତେ। ତ ଚାଉଲ୍‌କେ କିନି ମୁଇଁ ଦୁଇ ଚାର୍ ବୁଲ୍ ବନେ କରି ଧୁଇ ଦେସି, ନାଇଁ ହେଲେ କିନି ଇନ ଯେନ୍ ସୁରି କିରା ମାନେ ଥିସି କିନି ହେଟା ମାନେ ନାଇଁ ଯାଏ। ତ ବସ୍, ସେଟା ଥିଲା କଥା। ଆର୍ ଇଟା ଆସିକରି ମୁଇଁ ଇନ ଇ କରିଦେନି। ତ ଇନ କେହି ଗୁଟେ ଯାଇକରି ଆସିଥିଲା ଜଷ୍ଟ, ପାଏନ୍ ପିଇ ବାହାରିଛନ୍। ତ ଯେନ୍ ମାନେ ବି ନାଇଁ ଦେଖବାର୍ କହୁଥିଲେ କିନି ଦେଖି ପକନ୍, ଘରେ ହିଁ ଅଛନ୍, କାହିଁ ନାଇଁ ଯିବାର୍। କିଛି ଲୋକ୍ ତ ଏଇ ବୁଆ କାହିଁ ପଲେଇଗଲା, ତ କିଛି ଲୋକ୍ ତ କାଁ ହେଲା ନାଇଁ ଆସବାର୍, କେତେ କାଣା। ତ ଭିଡିଓରେ ନାଇଁ ଆସବାର୍ ତ ନାଇଁ ଆସବାର୍, ଫିର୍ ମତେ ମନା ବି କରୁଛନ୍। ତ ମୁଇଁ ଆର୍ କାଏଁ କରମି ତାଲି କହ, କାଣା କରିପାରତି ଆରୁ? ଏକା ସାଙ୍ଗେ କବାଟ୍ ସାର୍ମି ବୋଲିକରି ଯେନ୍ ଆସ୍ କରିଥିନି ନି, ସେ ଉପରେ ଲାଇଟ୍‌ର ପାଏନ୍ ରୁକିଦେଲା, ମାନେ ଲାଇଟ୍‌ଟା ଭାଗିଗଲା। ମା, ଖରା କେତେ ଦଉଛି ରେ! ଲାଇଟ୍ ଭାଗିଗଲା, ତ ହେଥିର୍ଲାଗି ମୁଇଁ ଭାବଲି ଚାଲ ଟିକେ ଫ୍ରେଶ୍ ହେଇଯାଏସି। ଆରୁ ତାର୍ପରେ ଫ୍ରେଶ୍ ହେବାର୍ ତ ମନ୍ ନାଇଁ ଥିଲା, ବାକି ନିଦ୍ ନିଦ୍ ଲାଗୁଛି ମତେ, କାମ୍ କିଛି କରବାକେ ଇଚ୍ଛା ନାଇଁ ଲାଗ୍ବାର୍। ତ ମୁଇଁ ଭାବୁଛେ ମୁହଁ ମୁହାଁ ଟିକେ ଧୁଇ ହେଇ ପକାଲେ ଫିର୍ ଭଲ୍ ଲାଗ୍ବା କେଁ ବୋଲୁଛେଁ। ଦାଏଲ୍ ବସେଇ ଦେଇକରି ଫିର୍ ପର୍ଚିକେ ସକଲିମି। ରନ୍ଧା ଘରେ ତ ବସ୍ ଡବା ପତର୍ ଅଛେ, ଡବା ପତର୍ କାଲ୍‌କେ ମେଲା କରିମି ବଲ ତ। ନୂଆଖାଇ କବାଟେ ବଡ଼ା ବାଧି ଯାଏସି ନି। ନୂଆଖାଇ ଗୁଟେ ଏନ୍ତା ଦିନ୍ ଯେ ନାଇଁ କେଁ, ବାକି ଦିନ୍ ସବୁ ମାନେ ସଫା ସଫା ଦିଶୁଥିବା। ନୂଆଖାଇ ଟାଇମ୍ ଯେନ୍ତା ପାସ୍କେ ପାସ୍କେ ନାଇଁ ଆସୁଥିସି, ସବୁ ଜାଗାଥି କେନ୍ତା ଯେ ଖାଲି କେଚରା ହେଇଛେ, କେଚରା ହେଇଛେ ବାଗିର୍ ଲାଗ୍ସି। ସବକେ ଏନ୍ତା ଲାଗ୍ସି, ମତେ ଖାଲି ଲାଗୁଛେ। ସିରିୟସଲି କହୁଛେଁ। ମାନେ ଏନ୍ତା ଲାଗ୍ସି ଯେ ନାଇଁ କେଁ, ସବୁ ଘର୍ ଦୁଆର୍ ପୁରା ସବୁ ମଇଲା ହେଇଛେ। ମାଏଟ୍ ଖୁଟ୍ ନାଇଁ ଲିପଲେ ଘର୍ ଦୁଆର୍ ସୁନ୍ଦର୍ ନାଇଁ ଦିଶବାର୍ ନା। ସେ ସଭେ ଯେନ୍ ଘର୍ ଦୁଆର୍ ସଫା ସୁତରା କରୁଛନ୍ କି ସେଟା ଦେଖା ସୁଖା, ଦେଖା ସୁଖା ଏଖା ଆମକେ ଏନ୍ତା ଫିଲ୍ ହଉଛେ କି, କେନ୍ତା ଯେ ମୁଇଁ କହି ନାଇଁ ପାରେ। ସେ ଯେ ସଫା ସୁତରା କରୁଛେ, ମାନେ ଯେନ୍ ଯେନ୍ କପଡ଼ା ତ କେବେ ମଇଲା ନାଇଁ ହେଇଥିବା, ସେ କପଡ଼ା ତ ବି ମଇଲା ମଇଲା ଫିଲ୍ ହେସି। ଜାନିଛ, ସବୁ ଜାଗା ପୁରା ମଇଲା ମଇଲା ଫିଲ୍ ହେସି। ତ ମୁଇଁ ପହେଲା ଫ୍ରେଶ୍ ହେଇଯାଏସି। ପଣ୍ଡସ୍ ଫେସ୍ ୱାଶ୍, ମୋର୍ ଡାର୍କ ସ୍ପଟ୍ ବହୁତ ଅଛି, ଇଟା ଫିଲ୍ଟର ଲାଗି ଜଣା ନାଇଁ ପଡ଼େ, ବହୁତ ପୁରା ସବୁ ଦାଗ୍ ମାନେ ସବୁ ଅଛି। ବାକି କାଁ କରମି, କାଣା ଗୁଟେ ଏନ୍ତା କ୍ରିମ୍ ମିଲତା ଲଗାଲେ ପୁରା ସବୁ କ୍ଲିନ୍ ହେଇଯାତା ବେଲେ, ଏନ୍ତା ଏନ୍ତା ଜଲ୍‌ରେ ପୁରା ଏନ୍ତା କାଁଚ୍ ବାଗି ଦିଶତା ମୋର୍ ମୁହଁ ବେଲେ, ଇସ୍। ମୁହଁ ଧୋଇ ସାରସି। ଦେଖୁଛ, ସୁତୁପାନା ଧରୁଛି। କେସି ସୁତୁପାନା ଧରଲେ। ହେନ ମୋର୍ ଭାତ୍ ବି ହେଇଗଲା, ଦାଏଲ୍ ବି ବସେଇଦେନି, ଏବେ ବସ୍ ଟେନସନ୍ ଫ୍ରି। ଆରୁ ଯାଏସିମି ଏବେ ଘର୍। ମୁଇଁ ନାଇଁ, ମୁଇଁ ନାଇଁ, ମୁଇଁ ନାଇଁ, ଏଟାକେ ଧରଲେ କେସି। ଖାଇଦେ, ଭେରି ଗୁଡ୍। ଯା, ଯା, ଯା। ଲିପ୍ କଲର୍ ଦେଖ। ଚାଲନ୍ ଯିମା, ରେଡି ରୁଡା ହେଇକରି ଘର୍ ଝାରି ଫାପରି। ତାରପରେ ଆସଲି ମୁଇଁ ପର୍ଚିକେ, ଆରୁ ଲାଇଟ୍ ଅଛେ ବେଲିକେ ଝାରି ଫାପରି ପକଉଛେଁ, ନହେଲେ ତ ଭିଡିଓ ଟିକେ ବି ତ କରବାର୍ ଜରୁରୀ ଅଛି ନା କହ। ତ ହେଥିର୍ଲାଗି ଇଟା ପର୍ଚିର ଆମର୍ ଯେନ୍ ରାଇଟ୍ ସାଇଡ୍ କିନି ଇଟା ହଉଛେ, ଆରୁ ଯେନ୍ ଆଡ଼େ କି ବହୁତ ଅବସ୍ଥା ହେଇଛେ। ତ ଇଟା ମୁଇଁ କାଲି ଇଟା ବାଢ଼ୁନେ ବାନ୍ଧିଥିଲି ବେଲକେ କିନି ନାଇଁ ଜାର୍ଲି ଝାର୍ଲିଥିନି। ଯେତେବେଲକେ ମୁଇଁ ଇଟା ମାନେ ସଫା କନି ତ ହେତେବେଲକେ ମୁଇଁ ଜାର୍ଲି ନାଇଁ ଝାରିଥିନି। ତ ବସ୍ କାଲି ଜାର୍ଲି ଟିକେ ଝାରି ଦଉଛେଁ, ବାକି ତ ସଫା ସୁତରା କରିଛେଁ ଏଖା। ତ ପର୍ଦାକେ ଫେର୍ ଖାପିଦେମି ବେଲକେ ସବୁ ହେଇଟା ସୁନ୍ଦର ଦିଶିଯିବା, ଯେତେ ବି ଅବସ୍ଥା ଥାଉ କହ। ତ ଇନ ତାପରେ ସବୁ ଜାର୍ଲିକେ ମୁଇଁ ଇ ସାଇଡ୍‌ର ଝାରିଦେଲି, ପର୍ଦାକେ ଖାପିଦେମି। ଆରୁ ତାପରେ ତ ସରଲା। ଆରୁ ଇନ ଏତେ ଜାର୍ଲି ବି ନାଇଁ ହେଇଥାଇ, ବସ୍ ଟିକେ ଟିକେ ଜାର୍ଲି ହେଇଥିଲା। ତ ଇନ ପର୍ଦା ଖାପିଦେନି, ତାରପରେ ଭଲ୍ ଦିଶଲା କି ନି କହ? ହେ ଆଡ଼େ ଆର୍ କାହାର ଧ୍ୟାନ ନାଇଁ ଯାଏ ନା। ତାରପରେ ମୁଇଁ ଇନ ଆସ୍ନି ଆମର୍ ଯେନ୍ ଲେଫ୍ଟ ସାଇଡ୍ ଇନିକେ ଏଖା ରନ୍ଧା ଘର୍ ବନାମି ବୋଲିକରି ମୁଇଁ ଭାବୁଛେଁ। ଭାବୁଛେଁ କାଣା, ମୁଇଁ କହି ସାରିଛେଁ ମୋର୍ ଦିଅର୍‌କେ, ଖାଲି ସେମାନେ ହଁ କରୁଛନ୍ କି ନାଇଁ କରୁଛନ୍ ଯେ, ବେଲେ ମିସ୍ତ୍ରୀ ଏ କିନି ତ ହେଥିର୍ ଲାଗି। ତ ସେମାନକେ କହିଛେଁ, ଗୁଟେ ଦିନ୍‌ର କବାରେ, ବେଶୀ କବାର୍ ବି ନାଇଁ ହୁଏ, ଗୁଟେ ଦିନ୍ ଲାଗି ପଇସା ବି ଦେମି, ମାହାଲିଆ କରି ମଗାବା ବୋଲଛ କାଁ ବେନି। ଆର୍ କହିନି ଯେ କେନ୍ତା ଯେ ନୂଆଖାଇ ସରୁ ବୋଲଛନ୍, ତ ନୂଆଖାଇ ସରଲା ପରେ କରିବି ମଗାମି ଆରୁ। ତାପରେ ଇନ ବି ଜାର୍ଲି ବେଶୀ ନାଇଁ ହେଇଥିଲା ବେଲକେ ମୁଇଁ ଫାପରି ଫୁପରା ଦେଲି, ଫଟୋ ମନକେ ଧୁଆ ରେତା କରମି, ମାନେ ପୁଛା ପୁଛି ଟିକେ କରିଦେମି ବଲ ତ। ଫଟୋ ମନକେ ବରସ୍‌କେ ଥରେ ପୁଛା ପୁଛି ବି କରିଦେବାର୍ କଥା କହ, ଆମେ ସବୁଦିନ କେନ ପୁଛା ପୁଛି ହେଲେ କରୁଛୁଁ। ତ ବସ୍ ସେଟା ଥିଲା କଥା। ଜାର୍ଲି ମାନେ ବି ସବୁ ସଫା ହେଇଗଲା। କାଲ୍‌କେନୁ ଡବା ପତର୍ ମାନେ ଧୁଇ ଧୁଆ ଦେମି। ତ ନୂଆଖାଇ ଲାଗି କେତେ ସଜବତର୍ କରୁଛୁଁ ରେ ବୁଆ, ନୂଆଖାଇ, ନୂଆଖାଇ, ନୂଆଖାଇ। ବାକି ଦିନ ନୂଆଖାଇର କିଛି ସୋର୍ ବି ନାଇଁ ଆସେନି। ତ ଇନ ସରିଗଲା। ତାପରେ ଇନ ଆମର୍ ଫଟୋ ସାଇଡ୍ ମନକେ ବି ଟିକେ ଇଟା ଜାର୍ଲି ଥିଲା, ସେଟା ମନକେ ବି ମୁଇଁ ଫାପରି ପକଉଛେଁ। ତ ବସ୍, ସେଟା ଥିଲା କଥା। ଆରୁ କାଣା କହେମି, କାହାକେ ଛାଡ଼ବାଟା ଏତେ ସହଜ୍ ନାଇଁ ସେ, ଆରୁ ଗୁଟେ ସମ୍ପର୍କ ଭାଙ୍ଗବାଟା ବି ଏତେ ସହଜ୍ ନାଇଁ ସେ। ସବୁ ଜିନିଷ୍କେ ଭାବବାକେ ପଡ଼୍ସି, ଆଗ୍ ପଛ୍କେ ଦେଖବାକେ ପଡ଼୍ସି, ଛୁଆ ପିଲାକେ ଦେଖବାକେ ପଡ଼୍ସି। ତ ସେଥିର୍ ଲାଗି କିନି ନାହେଲେ ତ ହେତେ ମୁସ୍କିଲ୍ ଜିନିଷ୍ ବି ନାଇଁ ସେ, କି ହେତେ ସହଜ୍ ଜିନିଷ୍ ବି ନାଇଁ ସେ କହ। ତ ଇନ ମୁଇଁ କପଡ଼ା ତାକେ ବି ଚହତି ପକଉଛେଁ। ସେ ବାଟେ ମୋର୍ ଭାତ୍ ଦାଏଲ୍ ହେଇଯାଇଥିଲା ନା, ପ୍ରେସର୍ କୁକର୍କେ ତଲେ ଉତରେଇ ଦେଇଛେଁ, ଆରୁ ପଛେକା ପରଝିମି। ଆରୁ ମତେ କିନି କେଁ କା'ଯେ ପରଝିଲା ଦାଏଲ୍ କିନି ମତେ ଭଲ୍ ନାଇଁ ଲାଗବାର୍, କେଁ କା'ଯେ ମୁଇଁ ବି ନାଇଁ ଜାନେ। ଆରୁ ମତେ କିନି ତେଲ୍ର ବାସ୍ନା ମନକେ ବି ଭଲ୍ ନାଇଁ ଲାଗବାର୍, ପୁରା କେନ୍ତା ଗୁଟେ ଲାଗିଯାଉଛେ। ତ ହେଥିର୍ ଲାଗି ମୁଇଁ ବେଶୀ କରିକିନି ଦାଏଲ୍ ହେଲେ ପରଝା ପୁରଝି ନାଇଁ କରବାର୍, ଆରୁ ଭଜା ଭୁଜି ତୁନ୍ ହେଲେ ବି ଟିକେ ଇଟା ଲାଗୁଛେ ମତେ। ତ ହେନ୍ତା ଯାହା କିଛି ଭାବୁଛନ୍, ହେନ୍ତା ତ ବିଲକୁଲ୍ ନାଇଁ ସେ। ତ ବସ୍, ଆରୁ ଇନ ତାପରେ କପଡ଼ା ତାମାନେ ମୁଇଁ ସବୁ ଚହତି ପକାଲି। ବହୁତ ଦିନ ପରେ ଆଜ୍ ସାଙ୍ଗ ଜଣେ ଫୋନ୍ କରିଥିଲେ, ପାଖାପାଖି 9-10 ମାସ୍ ପରେ ଫୋନ୍ କରିଥିଲେ ମତେ। ତ ଇନ ତାପରେ ଆସିଗନେ ମୁଇଁ ଆମର କ୍ୱାର୍ଟରକେ, ଆରୁ ଯେନ୍ କପଡ଼ା ତାମାନେ ସବୁ ଅଛି କିନି, ସବୁକେ ଆଜି ମୁଇଁ ରଖି ପକାସି। ପଲଙ୍କରେ ରଖବାଟା ପଲଙ୍କରେ ରଖି ପକାମି, ଆରୁ ଯେନ୍ ଯେନ୍ଟାକେ ମତେ ବାହାରେ ରଖବାଟା ସବୁକେ ରଖି ପକାମି। ଯେନ୍ ଯେନ୍ଟା ଖରାପଟା ମାନେ ଅଛି ସବୁ କପଡ଼ା ଲତା, ସେଟା ମାନକେ ବି ବାହାରକେ ବାହାର କରି ପକାମି, ଆରୁ ସେଟା ମାନେ ସବୁ ଫିକି ଦେମି ବଲ ତ। ତ ବସ୍, ସେଟା ଥିଲା କଥା, ସରଲା। ଇନ ସବୁକେ ପୁଛି ପୁଛା ଦଉଛେଁ, ଆରୁ ସବୁ ଯେନ୍ କପଡ଼ା ତାମାନେ ଗଡ଼ରେଜରେ ରଖବାଟା ହଉ, ବାକସରେ ରଖବାଟା ହଉ, ସବୁକେ ମୁଇଁ ଚହତି ଚୁହତା କରି ଭରି ଦେମି। ତ ଯେତେବେଲେ କିନି ଗୁଟେ ପରିବାର ବନସି କିନି, ତ ଆମେ ସବକର୍ ସାଙ୍ଗେ ମିଶି ଯାଇଥିସୁଁ, ତାପରେ ସବୁ ଗୁଟେ ଫିଲିଙ୍ଗସ୍ ଆଟାଚ୍ ଥିସି। ତ ଏଇ ସବୁ ଜିନିଷ୍ରେ କିନି ଗୁଟେ ଜିନିଷ୍କେ ଆମେ ଏତେ ସହଜରେ ଭାଙ୍ଗି ନାଇଁ ପାରୁଁ, ଏତେ ସହଜରେ ଗୁଟେ ଜିନିଷ୍କେ ଛିଡ଼େଇ ଦେଇ ନାଇଁ ହୁଏ। ହେଟା ଗଛ୍ କି ଖେନି ପତର୍ ତ ନାଇଁ ସେ ଯେ ଏତେ ସହଜରେ ଆମର୍ ସମ୍ପର୍କ ଭାଙ୍ଗିଯିବା। ତ ମୁଇଁ ତ ପାରୁ ପାର୍ଯ୍ୟ ତକ୍ ଚେଷ୍ଟା କରୁଛେଁ ଯେ ଆମର୍ ସମ୍ପର୍କ ନାଇଁ ଭାଙ୍ଗୁ ବୋଲିକରି। ସମସ୍ତେ ତ ବହୁତ୍ କେତେ ଅନ୍ଦାଜା ଲଗେଇ ପକାସନ୍ ଯେ, କହି ବି ପକାସନ୍, ଦିଦି ଏନ୍ତା କରବ, ହେନ୍ତା କରବ ବୋଲିକରି। ତ ହେନ୍ତା ହେତେ ସବୁ ଜିନିଷ୍ କିନି ଏତେ ସହଜରେ ନାଇଁ ହେଇପାରେ, ଜାନିଛ କିନି। ତ ଆମର୍ କିନି ବାପା ମା ସାଙ୍ଗେ ଯେନ୍ତା ସମ୍ପର୍କ, ହେନ୍ତା ସମ୍ପର୍କରୁ ବହୁତ୍ ଆଗ୍କେ ବଢ଼ିଛେ ଆମର୍ ସମ୍ପର୍କ। ତ ଆମର୍ ଛୁଆ ଅଛି, ଆମର୍ ଘର୍ ଦୁଆର୍ ଅଛି, ଆମର୍ ବହୁତ୍ ସାରା ଭଲ୍ ଭଲ୍ ମୋମେଣ୍ଟ ଅଛି। ତ ସେ ସବୁ ଜିନିଷ୍ ଲାଗି କିନି ଏତେ ସହଜ୍ ନାଇଁ ସେ ସମ୍ପର୍କ ଭାଙ୍ଗିଦେବାଟା। ତ ସେଥିର୍ ଲାଗି କିନି ମୁଇଁ ଚେଷ୍ଟା କରୁଛେଁ, ଯେତେ ହେଇପାରବା ଚେଷ୍ଟା କରୁଛେଁ, ଯେନ୍ତା କି ନାଇଁ ଭାଙ୍ଗୁ ଆମର୍ ସମ୍ପର୍କଟା ବୋଲିକରି। ତ ଇନ ଇଟା ବେଡ଼୍ରେ ସବୁ କପଡ଼ା ଲତା ବି ପକେଇ ଦେଇଥିଲି ମୁଇଁ ପାଲ୍ଟି କରି, ଯେନ୍ଟା ସିନାପାଲି ଯାଇଥିଲି କିନି। ତ ଆସ୍ଲା ପରେ ତ ଥକି ଗଲି, ଆରୁ କେତେ ନି କେତେ କାମ୍ ହେସି ଜାନୁଛନ୍ ତ। ତ ଇନ ମୁଇଁ ତାପରେ ସବୁ କପଡ଼ା ଲତା ମନକେ କିନି ଗଡ଼ରେଜ୍ରେ ବି ଭରି ପକାମି। ଗଡ଼ରେଜ୍ରେ ଆମର୍ ଟିକେ ଜାଗା ନାଇଁ ନା, ଜାନିଛ, ପୁରା କେତେ ପୁରା ଠେସି ଠୁସା କରି ମତେ ଭରବାକେ ପଡୁଛେ। ଇଟା ମାନେ ସବୁ ଆୟୁ ଅଂଶିକା ଯେନ୍ ମାନେ ଯେନ୍ଟା ଡେଲି ୟୁଜ୍ କରୁସନ୍, ସେଟା ମନକେ ଅଲଗ୍ ରଖିଦେମି, ଆର୍ ଯେନ୍ ଯେନ୍ଟା କିନି ରଖବାଟା ଗଡ଼ରେଜ୍ରେ, ସେଟା ମନକେ ବେଗ୍ରେ ଭରି କରି ଫେର୍ ରଖିଦେମି। କେବେ ଗୁଟେ ନୂଆଖାଇ ସରୁ ଆର୍ ଗଡ଼ରେଜ୍କେ ସଫା କରମି, ଏବେ ନା ସଫା କରିପାରେ ନା, କାରଣ ଟାଇମ୍ ନାଇଁ ନା ମୋର୍ ପାଖେ, ହେଥିଲାଗି। ତ ଆପଣମାନେ ମୋର୍ ଭିଡ଼ିଓ ତ ଦେଖସନ୍, ଆରୁ ଆପଣମାନେ ବହୁତ ସାରା ଭଲ୍ ପାଇବା ଦେସନ୍। ମୁଇଁ କିଛି ନାଇଁ କହିକରି ବି ବହୁତ ସାରା ଜିନିଷ୍ ବୁଝି ଯାଏସନ୍। ମୋର୍ ମନ୍ର କଥା କିନି ମୁହୁଁରୁ ପଢ଼ି ପକାସନ୍ କି। ମତେ ଜଣେ ହେନ୍ତା କମେଣ୍ଟ ବି କରିଥିଲେ। ମତେ ହେନ୍ତା ଜଣେ ବୋଲି ନାଇଁ, ମତେ ବହୁତଟେ ଲୋକ୍ କମେଣ୍ଟ କରସନ୍ ଆରୁ କହେସନ୍ ବି, ତମେ ନାଇଁ କହେଲେ ବି ଆମେ ଜାନି ପାରୁଛୁଁ, ଆର୍ ଏକୁରେଟ୍ ପୁରା ଜାନି ବି ଯାଏସନ୍, ଜାନିଛ। ମତେ କହୁଥିଲେ, ତମେ ଚିନ୍ତାରେ ହିଁ ଝଡ଼ି ଯାଉଛ ବୋଲିକରି। ତ କାହାକେ ଚିନ୍ତା ନାଇଁ ଲାଗ୍ବା କହ? ଇଆଡ଼େ 2 ମାସ୍ 3 ମାସ୍ ହେଲା ଚାର୍ନାଟେ କମେଇ ନାଇଁ ହେବାର୍, ଫେର୍ ଯାହା ପଇସା ରଖିଥିଲି ସବୁ ଖର୍ଚ୍ଚା ହେଇ ସାର୍ଲା ନା ମୋର୍, ତ କେନ୍ତା କରି ଚିନ୍ତା ନାଇଁ ଲାଗ୍ବା କହ? ତ ନୂଆଖାଇ ଟାଇମ୍ ଗୁଟେ ଆସୁଛେ, ନୂଆଖାଇରେ ଜାନିଛନ୍ ତ ମାଂସ ଟିକେ କରବ, ଲୋକ୍ ବାକ୍ ମାନେ ଆନା ଜାନା କରସନ୍, ତ ହେଥିର୍ ଲାଗି କିନି ଟିକେ ଚିନ୍ତା ତ ସବକେ ଲାଗ୍ସି କହ। ତ ବାଲ୍ ବି ହେଥିର୍ ଲାଗି ଝଡ଼ି ଯାଉଛେ ପରେ ମୋର୍। ତ ହେତେ ତ ଚିନ୍ତା କରବାର୍ ମତେ ଆବଶ୍ୟକ ନାଇଁ ନା ବଲ ତ, ଲେକିନ୍ ଟିକେ ଯେତେବେଲେ ଗୁଟେ ଲୋକ୍ ପଇସା କମେଇ ଜାନିଥିସି କିନି, ଆର୍ ତାର୍ କମେଇ ଧମେଇ ବନ୍ଦ ହେଇଯାଏସି ନାଇକେ, ତାକେ ବହୁତ୍ ଟେନସନ୍ ବି ପଶସି ମୁଡ଼୍ ଉପରକେ। ତ ହେନ୍ତା ଟିକେ ମୋର୍ ବି ପଶିଛେ, ବାକି ହେତେ ଚିନ୍ତାର କିଛି କାରଣ ନାଇଁ ନା। ଏନ ମୋର୍ କପଡ଼ା ଲତା ମାନକେ ରଖି ପକଉଥିନି, ବେଡ଼ସିଟ୍ ବୋଲଛେଁ, ଯେନ୍ ପର୍ଦା ମାନକେ ସେଟାକେ ଅଲଗ୍ ସେ ରଖି ପକାମି, ମୋର୍ କପଡ଼ା ଲତା ଅଲଗ୍ ସେ ରଖି ପକାମି, ଆୟୁ ଅଂଶିକାଟା ଅଲଗ୍ ସେ ରଖି ପକାମି। ତ ମୋର୍ ବ୍ୟୁଟିଫୁଲ୍ ମାନେ ସୁନ୍ଦର ସୁନ୍ଦର ସାଙ୍ଗ ମାନେ ଯେତେ ବି ଅଛନ୍, ମତେ ବହୁତ ଭଲ୍ ପାଇବା ଦେସନ୍, ବହୁତ ମନକେ ବୁଝାଲା ବାଗି କଥା କହେସନ୍। ସେଥିର୍ ଲାଗି କିନି ମୁଇଁ ଟିକେ ଖୁସ୍ ହେଇପାରସି, ମତେ ବହୁତ ଭଲ୍ ଲାଗ୍ସି। Thank you so much. ସବକର୍ ନାଁ ନେବାର୍ ଲାଗି ଯିମି ବେଲେ ତ ମୋର୍ ଭିଡ଼ିଓ ବି କମ୍ ପଡ଼ିଯିବା। ମତେ ହେତେ ସବୁ ଲୋକ୍ ମତେ ଭଲ୍ ପାଏସନ୍। ଆର୍ ଜଣେ କିନି ମତେ କହୁଥିଲେ, କହୁଥିଲେ, 24-25 ମିନିଟ୍ର ଭିଡ଼ିଓ ଦେବନୁ ଦିଦି, ତମେ ଛୋଟ୍ ଛୋଟ୍ ଭିଡ଼ିଓ ଦଉଛ, ଭଲ୍ ନାଇଁ ଲାଗବାର୍ ବୋଲିକରି। ତ ଆଜକାଲ୍ କାମ୍ କରବାର ଦିନେ ଯେତେ ଛୋଟ୍ ଭିଡ଼ିଓ ଦେବ ସେତେ ଜଲ୍ଦି ଅପଲୋଡ଼ ହେଇଯିବା, ସେତେ ଜଲ୍ଦି ମୋର୍ କାମ୍ ବି ସରିଯିବା। ତ ହେଥିର୍ ଲାଗି ମୁଇଁ ଛୋଟ୍ ଛୋଟ୍ ଭିଡ଼ିଓ ବି ଅପଲୋଡ଼ କରୁଛେଁ ଜାନିଛ। ନାହେଲେ କାମ୍ କରବାର ଦିନେ ମୁଇଁ ଲମ୍ବା ଲମ୍ବା ଭିଡ଼ିଓ ନାଇଁ ଅପଲୋଡ଼ କରତି। ତ ଛୋଟିଆ ଛୋଟିଆ ଭିଡ଼ିଓ ଦେଖୁଥନ୍, ଯେତେବେଲେ ମତେ ଟାଇମ୍ ହେବା ମୁଇଁ ବହୁତ ଲମ୍ବା ଲମ୍ବା ଭିଡ଼ିଓ ବି ବନାମି ଆର୍ ଆପଣମାନଙ୍କର ସଙ୍ଗେ ସେୟାର କରମି। ଆର୍ ଯାହାକେ ଯେତେ ଟାଇମ୍ ତକ୍ ଦେଖବାର୍ କଥା କିନି ହେତେ ଟାଇମ୍ ତକ୍ ଦେଖବେ। ତ ଇନ ସବୁ ଅଂଶିକା ଆୟୁଟା ରଖି ପକାମି, ମୋରଟା ମନକେ ନାଇଁ ରଖେଁ ତାଲି, ମାନେ ବେଗ୍ରେ ନାଇଁ ରଖେଁ, ଗଡ଼ରେଜରେ ରଖମି। ତ ମତେ ଏତେ ସବୁ ଯେନ୍ କମେଣ୍ଟରେ କିନି ଗୁଟେ ବସ୍ ଖାଲି କମେଣ୍ଟ ଆଏସି ଗୁଟେ କିନି, କାଏଁ କାଜେ ଏତେ ବୋତରେ ମରୁଛେ ଯେ ମୁଇଁ ବୁଝି ନାଇଁ ପାରବାର୍। ନିଜେ କକାଲେନ୍ ବାଗି ରଢ଼ି ମରୁଛେ ଆର୍ ଲୋକ୍କେ ଗୁଏଲ୍ ଦଉଛେ, ମାନେ ନିଜର୍ ଉପରେ ସେ ଗୁଏଲ୍ଟା ଲାଗୁ ହଉଛେ, ଜାନିଛ। ଲୋକର୍ କମେଣ୍ଟ ଥି ବି ଯାଇ ଯାଇ କରି ହୁଡ଼ି ଦେଖୁଛେ, ମରି ଯିବ ରେ ବୁଆ। ମତେ ଜଣେ କିନି କେଡ଼େ ସୁନ୍ଦର କଥାଟେ କହିଥିଲେ, ହେଁ, ତ ସେନ କିନି ମୁଇଁ କହିଛେଁ, ବହୁତ ସୁନ୍ଦର କରି ଗୁଟେ ରିପ୍ଲାଏ ବି ଦେଇଛେଁ। ତ ସେନ ଆସିକରି କିନି ସେ ହୁଡ଼ୁଥିଲା, ମରିଯିବ। ହେନ୍ତା ହୁଡ଼ବାରଟା ଲୋକ୍ ମନକେ କାଏଁ କରବ? ହେନ୍ତା ଲୋକ୍ ମାନେ କଲି କରସନ୍ ନି। ସୋ ଫ୍ରେଣ୍ଡସ୍, ରଖା ସଙ୍ଗା ଆମର୍ ସରିଗଲା। ପୁରା ଡ୍ରେସ୍ କିନି ପୁରା ଏତେଟେ ବାହାରିଛେ, ବ୍ୟାକ୍ କ୍ୟାମେରାରୁ ନାଇଁ ଦେଖା ନା, ଇ ଜାଗା ଦେଖ, ଇଟା ଚୌକିରେ ଗଦା ହେଇଛେ। ତ ଇଟା ସବୁ ପୁରା ଗଦେ ବାହାରିଛେ, ସେଟାକେ ମୁଇଁ ଫିକିଦେମି ନଦୀକେ ନେଇକରି। କେତେ ଫଟା ଟୁଟା ଡ୍ରେସ୍କେ ରଖିଥିବ, ଏଜ୍ ଏଟା ଭାତ ଉତରା କୁତରା କରମି, ଖେଲ୍ କାଣା ବନାମି ବୋଲି। ତ ହେଥିଲାଗି ସବୁକେ ଯେ ମୁଇଁ ଜିନ୍ସ ପ୍ୟାଣ୍ଟ ଦୁଇଟା ଖାଲି ରଖମି, ଯେନେ ଭାତ ଉତରା ଗୁନ୍ଧା କରମି, ବାକି ସବକେ ଫିକିଦେମି। ଯେତେ ଫଟା ଟୁଟା ବାହାରିବା ସବ୍ ଫିକିଦେମି, ବାକି ପଲଙ୍ଗ ଭିତର ନାଇଁ ବାହାର କରେ ନା। ପଲଙ୍ଗ ଭିତରେ ବହୁତଟେ ଅଛି, ଲେକିନ୍ ମୁଇଁ ଏଛନ୍ ନାଇଁ ବାହାର କରିପାରେ, ମୋର୍ ଭିତରେ ଏତେ ହିମ୍ମତ ନାଇଁ ନା, ମାନେ ପୁରା ଥକି ଯାଇଛେ। ଆର୍ ଗଡ଼ରେଜରେ ତ ପୁରା କୁଚି କୁଚି ଭରି ଦେଇଛେ। ନୂଆଖାଇ ସରଲା ପରେ ଯେ ସବୁ କପଡ଼ା ଲତାକେ ବାହାର କରମି ଆର୍ ଭଲସେ ରଖମି, ଏବେ ଆର୍ ନାଇଁ ପାରେ। ଜାନୁଛନ୍ ତ, ଦୁଇ ଚାରିଟା ଦିନ ଅଛେ, ତ ଘର ଦୁଆର ସଜାବାରେ ବ୍ୟସ୍ତ ଚାଲିଛେ। ଆଜ୍ ତ ଝରା ଫପରା ସାରି ଦେନି, କାଲକେ ଡବା ପତର। ଇଟା ବି କିଛି ହେନ୍ତା ନାଇଁ ନା ବୋଲ ତ, ଇଟା ବି ବସ୍ ଟିକେ ବାଢ଼ୁ ହେନ୍ତା ହେନ୍ତା ସରିଯିବା। ତ ଭାତ ଦାଇଲ ଟିକେ ମୋର୍ ରନ୍ଧା ସରିଗଲା। ଆର୍ କାଣା କର୍ମା, ଆଲୁ ଖାଲି ଅଛି ଆର୍ କିଛି ବି ନାଇଁ ନା। ଆରୁ ଆମେ ତୁନ୍ ଶାଗ୍ ଯେନ୍ ବିକୁଥିନୁ କିନି, ଆମକେ ଯେନ୍ ଆଦତ୍ ହେଇଛେ, ଆମେ ଡେଲି ଡେଲି ସମାନ ତୁନ୍ ନାଇଁ ଖାଇ ପାରବାର୍, ଜାନିଛ। ଆର୍ ଦାଏଲ୍ ଆମେ ବିଲକୁଲ ନାଇଁ ଖାଉଥାଇ, ଦାଏଲ୍ ବି ଖାଇବାର୍ ପଡୁଛେ। 10 ବର୍ଷର ଆଦତ୍ 2 ମାସ୍ ତେ ଥୋଡ଼ି ଯିବା ବୋଲଛ କାଏଁ? ତ ପାଏନ୍ ଟିକେ ଆନି ଯାଏସି ମୁଇଁ, ରାଏତ୍ ହେଇଗଲା ନା ବାହାରେ, ଆରୁ ତାପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି।